ଏ ଦାଦା, ଶୁନ ତ, ଶୁନ ତ, ଦାଦା, ଦାଦା, ଦାଦା। ତୋର ମୁହଁ କେବେ ଦର୍ପଣରେ ଦେଖିଛୁ ରେ? ଭାଇ, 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 ଶୁନ ତ ଭାଇ, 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 ଭାଇ। କଲିଆ ଢୁସୁ, ଏ କଲିଆ ଢୁସୁ, ତୋର ମୁହଁ ଦର୍ପଣରେ ଦେଖିଛୁ ତ? ଏ, ମତେ ଭଲ, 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 I love you, I love you. ଚୁପ୍ ରେ, କଲିଆ, କଲିଆ, ତୋକେ କଣ କରବା ଯେ? ଭଲ, ଭଲ। ଯେନ୍ ଟୁକେଲ୍ କେ ଭଲ୍ ଟିକେ ପାଏମି ବୋଲି ଭାବସି ଯେ ଦାଦା ନେଲେ ଭାଇ ବୋଲି ପକାସ। କେନ୍ତା କର ମୋର୍ ରକତ୍ ଗରମ ନେଇ ହେଇଯିବା? ମୁଇଁ କାଣା ଓୟୋ କି ଯେନ୍ ବୁର୍ଲି ତୋଡ଼ାରେ ଯିବାର ମୋର୍ ଅଧିକାର ନାଇଁ থাকে? ମୁଇଁ ଯଦି ଓୟୋ କି ବୁର୍ଲି ତୋଡ଼ାରେ ଯି ନାଇଁ ପାରଲି ବେଲେ ମୁଇଁ ବଞ୍ଚି କରି କେଁ ଫାଇଦା? କେତେ ଦିନ ଆର୍ ଲୋକଟା ଆର୍ କେତେ ଦିନ ଆର୍। ହେ ପ୍ରଭୁ, କାଣା ମୋର୍ କିସ୍ମତରେ ଗର୍ଲଫ୍ରେଣ୍ଡ ନାଇଁ ନା କେଁ? ଯେନ୍ ଟୁକେଲ୍ କେ ପ୍ରପୋଜ ଗୁଟେ ମାରମି ବେଲେ ଦାଦା, ଭାଇ, କୁକୁରେ, କଲିଆ ମୁହାଁ ବୋଲି ପକଉଛନ୍। ମୁଇଁ କେଁ ଦୋଷ କଲି କହ ତ? ବାକି ଲୋକେ ଯେ ଗର୍ଲଫ୍ରେଣ୍ଡ ଦଉଛନ୍ ଆର୍ ମୋକେ, ମୁଇଁ କେଁ ଦୋଷ କଲି? ଆଜି ତମକେ ଜବାବ ଦେବାର କେ ପଡବା। ନେଲେ ଇନ ଏକା ମୁଇଁ ମୁଡ଼େ ପିଟି ପିଟି ମରି। ହେ ମା ରେ, ଜୋସ୍‌ର ମାରେ ଯେତେ ସ୍ପିଡ ମାରିଦେଲି ଯେ ପୁରା କନ୍ କନ୍ ହେଇଗଲା ରେ ବୁଆ। ଯାସି ମୁଇଁ ଆଉ ନି ବସେ ନା। ଯାସି ଉଚକି କର ମରିଯିବି। ଉଚକି ହେଇଗଲେ ତ ତଟି ଦୁଖାବାରେ ପାରେନି। ଯାସି ନଦୀରେ ଡୁବି ଯିବି ଆର୍ ମରିଯିବି। ଏତ୍କି ସୁନ୍ଦର ଟୁକେଲଟେ, ମତେ କିଛି ଗୁଟେ କରବାର୍ କେ ପଡବା। ଇତାର ସବୁ ଜନା ପଡବା। ମତେ ତ କିଛି କରବାର୍ କେ ପଡବା। ଆଇଡିଆ। କଲିଆ ଢୁସୁ, କଲା କଲଜା ନେ ତ କଲା ଜାମୁନ। ତୁଇ ମକେ କିଡନାପ କରିଛୁ ବେ। କଲା ଜାମୁନ, ଏ କଲା ଜାମୁନ। କଲିଆ ଢୁସୁ, କଲା କଲଜା, ଏ କଲା କଲଜା। ହେ! ହେ! ବହୁତ କଲିଆ କଲିଆ ବୋଲବାଟା ବନ୍ଦ କର। କି ହୋରେ? ଏଲା ମଜା କରିଦେବି। ଲେକିନ ଗୁଟେ କଥା ଶୁନ, ତୋକେ ତ ମୁଇଁ ଗୁଟେ ବର୍ଷ ତଲେ ଦେଖିଥିଲି, ତୁଇ ତ ଏତ୍କି ହ୍ୟାଣ୍ଡସମ୍, ଏତ୍କି ସୁନ୍ଦରୀ ନାଇଁ ଦିଶତି। ଏବେ ତୁଇ କେକାଟା ମାଖି ଗୁରା ହେଇଛୁ, କେକାଟା ଭିତରେ ଏତ୍କି ସୁନ୍ଦରୀ ହେଇଛୁ, ବତା, କେକାଟା ମାଖସୁ ବତା। କି ହୋରେ? ମଜା କରିଦେବି। ତୋକେ କେନା ଲାଗୁଛି, ତୋକେ ବତେଇଦେମି? ମାଖିକିନା ଗୁରା ହେଇକି ସୁନ୍ଦର ହେଇଯିବି ବୋଲି ଭାବୁଛୁ? ଯା, ଯା ନା, ମୁଇଁ ତୋକେ ନି ବତାଏ। ନାଇଁ ବତାଅ ତ? ଦେଖ, ନାଇଁ ବତାଅ ତ? ନାଇଁ ବତାଅ ତ? ଖାତାରେ ନୋଟ୍ କରମି। ତା କାଣା କାଣା ଯେ? ବତା। କାଣା କାଣା ବତାନୁ କି ତୋର? ହଁ, ବତଉଛେ, ବତଉଛେ, ବତଉଛେ। ବତା, ବତା। ପେଣ୍ଡ୍ରମ୍ ପ୍ଲସ୍। ପେଣ୍ଡ୍ରମ୍ ପ୍ଲସ୍, ପେଣ୍ଡ୍ରମ୍ ପ୍ଲସ୍। ହଁ, ଆଉ? Fair and lovely. Fair and lovely. Fair and lovely. ଆଉ? ସ୍ପେଲିଂ ରଙ୍ଗ ଅଛି। ଚାଲ, ଏଟା ଜାନମି, ତୁମ ବହୁତ ଜାନମି। ଆଉ ପଣ୍ଡସ ପାଉଡର। ପଣ୍ଡସ ପାଉଡର, ପଣ୍ଡସ ପାଉଡର, ହଁ, ଚାଲ, ଠିକ୍ ଅଛି। ଆଉ? ଫାଉଣ୍ଡେସନ। ଫାଉଣ୍ଡେସନ। ଓହୋ, ଫାଉଣ୍ଡେସନ। ଏଫ୍, ଏଫ୍ ହେବା, ଏଫ୍। ଆଚ୍ଛା, ବହୁତ କଥା ଲାଗୁଛି, ମୁଇଁ ସବୁ ଜାଣିଛି ହେଲା। ମନ କେଡ଼େ ବଡ଼ ଜ୍ଞାନୀଟେ ମନ। ଚାଲ, ବତା, ଆର ବତା। ଗୋଲ୍ଡ ସାବୁନ। ଗୋଲ୍ଡ ସାବୁନ। ଆଉ? ଏତ୍କି। ଆଉ ନାଇଁ ଲୁକାବାର ତ ଗୁଟେ ପଟେବି। ଏତ୍କି ମାଖଲି ଆର୍ ଗୋରା ହେଲି ନା, ସତ୍ କହୁଛେଁ। ଆର୍ ପୁଟି, ପୁଟି? ପୁଟି କଲର କରସନ୍ ଯେ, କାଟି ଦିଏ, ରାସ୍ତା ଦିଏ ହେଟା। ହେଟା ତ ଫାଉଣ୍ଡେସନ। ଓ, ଫାଉଣ୍ଡେସନ ବୋଲ ହେଟା। ଫାଉଣ୍ଡେସନ ଏଗୋ ହେଟା। ହଁ, ହଁ। ଆଉ ଯଦି ଗୁଟେ ବି ଲୁକେଇଛୁ ବେଲେ, ମର୍ଡର କରିଦେବି। ମୋକେ ଉଲ୍ଲୁ ଭାବଲୁ କେଁ? ଆର୍ କାଣା କାଣା ଲୁକେଇଛୁ ସବୁ ବତା। ନାଇଁ, ମର୍ଡର କରିଦେବି। କିଏ କହୁଛୁ? କାଣା କାଣା ଲୁକେଇଛୁ ମୁଇଁ ନାଇଁ ଜାନବାର କେଁ? ହେତ୍କି ନା ଗୋ। ସୋର କର, ସୋର କର, ସୋର କର। ଲିପଷ୍ଟିକ। ହଁ, ମୁଇଁ କାଁ ଟୁକି ଲାଗି ଲିପଷ୍ଟିକ ଲଗାମି ତକେ? କହ, ବତା। ଛାଡ଼, ତକେ ବି ସବୁ ତ ଜାନି ସାରଲି, ଆର୍ ତକେ ଏବେ ରଖର କାଣା ଫାଇଦା? ଖୋଲି ଦେସି ଆଉ। Thank you, ଧନ୍ୟବାଦ। ଆର୍ ଟିକେ ମିଲା ଆଉ। Thank, welcome. ଯେ ଶୁନ ତ, ଏବେ ତ ମୁଇଁ କେତେ ଦିନ ଭିତରେ ଇଟା ମାନେ ଯେତେଟା ମାନେ ନାଇଁ କହିଛୁ କେଁ, ହେଟା ମାନେ ମାଖବି, ଗୋରା ହେଇଯିବି, ହ୍ୟାଣ୍ଡସମ୍ ହେଇଯିବି। ଯେ ମତେ ଟିକେ ଭଲ୍ ପାଇ ପାରବୁ କେଁ? I love you. କଲିଆ ଢୁସୁ, ତୋକେ କେନ୍ ହଁ କରବା ଯେ ଭଲ୍ ପାଇବି କେଁ? ଭାଗ ରେ, କଲିଆ ଢୁସୁ। ତୋର ମୁହଁ କେବେ ଦର୍ପଣରେ ଦେଖିଛୁ ରେ? କଲିଆ ଢୁସୁ। ଆରେ ଯା, ଯା, ଏବେ ତୋର ଏନ୍ତାଟା ହଜାରେଟା ସେଟିଂ କରମି। କାଣା ଭାବୁଛୁ? ତୁଇ ଗଲେ କିଏ ରେ? ତୋର ଏନ୍ତାଟା ହଜାରେ, ତୋର ଏନ୍ତାଟା କିଏ ପଚାରେ? ଚାଲ ସାଇଡ୍ ମା। ଯାସି ଏବେ ଲିଷ୍ଟ ଧରି କରି ଯିମି ଫେନ୍ସି ଷ୍ଟୋର କେ, ଘିନମି। ଆର୍ ମୁଇଁ ବି ହ୍ୟାଣ୍ଡସମ୍ ହେମି ଆର୍ ସୁନ୍ଦରୀ ସୁନ୍ଦରୀଟା ପସନ୍ଦ। ଭାଗ।